ଆଜ୍ଞା, ବୁଆ ମା'କେ ସବୁ କରୁଥିଲେ ନିଜର୍, ହେଲେ ଏବେ କରିଦେବେ ପର୍, କାହିଁକି ନା ସେମାନକେ ମିଲବାକେ ଯାଉଛେ ଘର୍। ଆଜ୍ଞା, ଆପଣମାନେ ଶୁଣିଥିବେ, ମୋହନ ଚରଣ ନୂଆ ସରକାର ଆଇଲା ଦିନୁ କେତେଟା ଆଜ୍ଞା କାଣା ଚେଞ୍ଜ ହେଇଯାଉଛେ, ସୋର୍ ନି ମିଲୁଛେ। ଏବେ ଆପଣଙ୍କୁ ପ୍ରଧାନମନ୍ତ୍ରୀ ଘର୍ ଗୁଟେ ଗୁଟେ ମିଲବା, ଯଦି ଆପଣମାନେ ଯଦି ବୁଆର୍ ସାଙ୍ଗେ ନି ରହେବାର୍, କିମ୍ବା ଆପଣଙ୍କର ବୁଆର୍ ସାଙ୍ଗେ ରହୁଛନ୍, ଆପଣଙ୍କର ରାସନ କାର୍ଡ ଅଲଗା ଅଲଗା ଅଛେ, ଆପଣମାନେ ଅଲଗା, ମାନେ ଦୁଇ ଜଣ ଗୁଟେ ସାଙ୍ଗେ ରାନ୍ଧି ଖାଉଛ, ହେଲେ ରିଲେସନ୍ରେ ଠିକ୍ ଅଛେ। ଆପଣ ଯଦି ମାନେ ଯେନ୍ତା ଦେଖାବାର୍ ଲାଗି ଚାହୁଁଛନ୍ କି ଆମେ ଦୁଇ ଜଣ ଅଲଗା ଅଲଗା ରହୁଛୁଁ, ତ ସେମାନକେ ଏବେ ପ୍ରଧାନମନ୍ତ୍ରୀ ତରଫରୁ ଯେନ୍ଟା କି ଗୁଟେ ଗୁଟେ ଘର୍ ମିଲିଯିବା, ଠିକ୍ ଅଛେ ଆଜ୍ଞା। ଗୁଟେ ପିଲା ଯଦି ଦୁଇଟା ବୁଆ ଅଛେ ବେଲେ ସେ ପିଲାମାନକେ ଦୁଇ ଜଣକେ ମିଲିଯିବା ଆଜ୍ଞା ଦୁଇଟା ଘର୍। କାହିଁକି ଏବେ ନବୀନ ପଟ୍ଟନାୟକ ତ ଆଗ ଛାଡ଼, ଯେନ୍ ହିସାବେ ଦଉଥିଲେ ଘର୍ ମାନେ ଠିକ୍ ଥିଲା। ହେଲେ ଏବେ ଯେନ୍ଟା କି ଆବାସ ଯୋଜନା, ଯେନ୍ଟା କି PM Awas ଯୋଜନାରେ ଏଇଟା ବହୁତ ବଡ଼ ଅପଡେଟ୍, ଯେନ୍ଟା କି ଆମର ଆଜ୍ଞା ମୋହନ ଚରଣ ମାଝୀ ଆଜ୍ଞା ଯେନ୍ଟା କି ଆନାଉନ୍ସ କରିଦେଇଛନ୍ କି ଆପଣମାନଙ୍କର ଯଦି ମା ବୁଆର୍ ସାଙ୍ଗେ ନି ବନବାର୍, ମା ବୁଆର୍ ସାଙ୍ଗେ ଆପଣ ଯଦି ଅଲଗା ହେଇଯାଇଛନ୍, ତାହେଲେ ଏବେ ଆପଣଙ୍କୁ ମିଲିଯିବା ଘର୍ ଗୁଟେ ଗୁଟେ। PM Awas ଯୋଜନା ନେଇକରି ଇଟା ବହୁତ ବଡ଼ ଅପଡେଟ୍। ଇ ଅପଡେଟ୍ଟା ତ ଆଜ୍ଞା ମୁଇଁ ଆଗେ ବି କେବେ ନାଇଁ ଶୁନିଥେର୍, ଏବେ ଶୁନବାକେ ମିଲୁଛେ। ତ ମୋହନ ଚରଣ ମାଝୀ ଯେନେ BJP ଆଇଲା ଦିନୁ ଏତେ ଏତେ ଚେଞ୍ଜ ହେଇଯାଉଛେ କି ଯେନ୍ ମାନଙ୍କର ଘର୍ ବି ଅଛେ ସେମାନକେ ବି ମିଲିଯାଉଛେ, ଯେନ୍ ମାନଙ୍କର ଘର୍ ନାଇନ ସେମାନକେ ବି ମିଲିଛେ, ଯାହାର ଜମିରେ ପଟ୍ଟା ନାଇନ ସେମାନକେ ବି ଏବେ ପଟ୍ଟା ମିଲିଯାଉଛେ ବୋଲି କହିଛନ୍। କେତେଟା ଭିଡିଓ ଥି ମୋହନ ଚରଣ ମାଝୀ ବି କହିଛନ୍ କି ଯଦି ଆପଣଙ୍କର ଘର୍ ଅଛେ, ହଁ ଘର୍ ଅଛେ, ଆପଣ ଆପଣଙ୍କର ଜାଗାରେ ବନେଇଛନ୍? ନାଇଁ ଆଜ୍ଞା, ମୋର୍ ଜାଗାରେ ନାଇଁ, ଗଭର୍ନମେଣ୍ଟର ପ୍ରପର୍ଟି ଥି ବନେଇଛନ୍। ତ ସେନେ ମୋହନ ଚରଣ ମାଝୀ କହୁଛନ୍ କି ହଁ, ତମେ ଯଦି ଗଭର୍ନମେଣ୍ଟକେ କୁହ କି ଯେନ୍ ଜାଗାରେ ମୁଇଁ ରହୁଛେଁ ସେ ଜାଗାର ପଟ୍ଟା ମତେ ଦିଅ ବୋଲିକରି। ତ ବହୁତ ସାରା ଲୋକ୍ ଯେନ୍ ଗଭର୍ନମେଣ୍ଟ ଜାଗାରେ ରହୁଥିଲେ ସେମାନେ ଏବେ ତ ପଟ୍ଟା ମାଗି ବସବେ, ତ ଦେବେ ସମସ୍ତଙ୍କେ ପଟ୍ଟା, ଠିକ୍ ଅଛେ। କେତେ ଲୋକକେ ଦେବେ ଦେଖାଯିବା ସେଟା ଆଗକେ। ହେଲେ ଏବେ ଆପଣଙ୍କର ଯଦି ଘର୍ ଗୁଟେ ଗୁଟେ ଦରକାର ଅଛେ PM Awas ଯୋଜନାରେ, ଆଜ୍ଞା, ଯଦି ଆପଣଙ୍କୁ ଘର୍ ଗୁଟେ ଗୁଟେ ଦରକାର ଅଛେ, ଏବେ ବିନ୍ଦାସ ହେଇଯାଉନ୍, କାହିଁକି ନା ମିଲିଯାଉଛେ ସମସ୍ତଙ୍କେ ଘର୍। ଯଦି ମା ବୁଆର୍ ସାଙ୍ଗେ ଆପଣ ଯଦି ଅଲଗା ହେଇଛନ୍, ଗୁଟେ ପିଲା, ମାନେ ଗୁଟେ ପିଲା ଯଦି ଦୁଇଟା ପିଲା ହେଇଯାଇଛନ୍, ଗୁଟେ ବୁଆର ଯଦି ଦୁଇଟା ପିଲା ହେଇଯାଇଛନ୍, ତାହେଲେ ସେମାନକେ ବି ଏବେ ମିଲିଯାଉଛେ ଘର୍। ଦନାଦନ ତନା ଆପଣଙ୍କୁ ଏବେ ମିଲବା। ଆରାମସେ ଆପଣମାନେ ଆଶ୍ କରିଥନ୍, ଆଶ୍ କଲେ ହିଁ ଆପଣଙ୍କୁ ଏବେ ମିଲିଯିବା, ଯେନ୍ଟା କି PM Awas ଯୋଜନା। ଆଉ PM Awas ଯୋଜନା ଦେଖ, ଏଇଟା ବହୁତ ସାରା ଲୋକ୍ ଭାବୁଥିଲେ ଫେକ୍, ହେଲେ ଆପଣଙ୍କୁ ମୁଇଁ ସାଇଡ଼୍ରେ ଦେଖେଇ ଦଉଛେ, ଆପଣମାନେ ଦେଖିପାରୁଥିବେ। ନ୍ୟୁଜ୍18 ବି ଯେନ୍ଟା କି ପବ୍ଲିଶ କରିଛେ କି ଯଦି ବୁଆ ନୁ ଆପଣମାନେ ଯଦି ଅଲଗା ହେଇଛନ୍, ତାହେଲେ ଏବେ ମିଲିଯିବା ଆପଣଙ୍କୁ PM Awas ଯୋଜନାର ଘର୍, ଯେନ୍ଟା କି କହିଛନ୍ ମୋହନ ଚରଣ ମାଝୀ। ଠିକ୍ ଅଛେ ଆଜ୍ଞା, ଆପଣମାନେ ଶୁନନ୍ ଆଜ୍ଞା, ଇ ଗଭର୍ନମେଣ୍ଟ ଆଇଲା ଦିନୁ ଆପଣଙ୍କୁ ଫାଇଦା ହଉଛେ କି ନୁକସାନ ହଉଛେ? ପହେଲା ଆଇଲା ସୁଭଦ୍ରା ଯୋଜନା, ତାପରେ ଆଇଲା CM କିଷାନ ଯୋଜନା, ତାପରେ ଏବେ ଇଟା ଗୁଟେ ଆଜ୍ଞା ଆସିଛେ ଯେନ୍ଟା କି ମା ବୁଆ ନୁ ଅଲଗା ହେଲେ ମିଲଲା ଘର୍। ଠିକ୍ ଅଛେ, ତ ଆଜ୍ଞା ପିଲା ଛୁଆକେ ଏବେ କରିଦିଅ ପର୍, କାହିଁକି ନା ଆପଣକେ ମିଲବାର୍ ଲାଗି ଯାଉଛେ ଘର୍, ଆର୍ ଆପଣଙ୍କର ପିଲାକେ ବି ମିଲବାର୍ ଲାଗି ଯାଉଛେ ଘର୍। ସେଥିର୍ ଲାଗି କରିଦିଅ ଆଜ୍ଞା ଆପଣଙ୍କର ପିଲା ଛୁଆକେ ଅଲଗ୍, କାହିଁକି ନା ଏବେ ଅଲଗ୍ ଥିଲେ ହିଁ ଆପଣ ଫାଇଦା ଉଠେଇ ପାରବେ ଆଜ୍ଞା। ଦୁଇ ଦୁଇଟା ଘର୍ ମିଲବା। ଯଦି ଆପଣମାନେ ଯଦି ଆପଣଙ୍କର ପିଲା ସାଙ୍ଗେ ରହୁଛନ୍, ତାହେଲେ ଆପଣଙ୍କୁ ଗୁଟେ ଘର୍ ମିଲିଯାଉଛେ। ଯଦି ଆପଣମାନେ ଆପଣଙ୍କର ପିଲା ସାଙ୍ଗେ ନାଇଁ ରହେବାର୍, ତାହେଲେ ଆପଣଙ୍କୁ ବି ଗୁଟେ ଘର୍ ମିଲୁଛେ, ଆପଣଙ୍କର ପିଲାକେ ବି ଗୁଟେ ଘର୍ ମିଲୁଛେ। ଯେନ୍ମାନେ ଝଗଡ଼ା ଝାଗଡ଼ି ହେଇଛନ୍, ସେମାନଙ୍କର ଲାଗି ତ ଭଲ୍ ଅଛେ। ଯେନ୍ମାନେ ଝଗଡ଼ା ଝାଗଡ଼ି ନାଇନ, ମାନେ ମା ବୁଆ ସାଙ୍ଗେ ଯେନ୍ମାନେ ଭଲସେ ରହୁଛନ୍, ସେମାନଙ୍କର ଲାଗି ବି ଭଲ୍ ଅଛେ। କାହିଁକି ଦେଖେଇଦେବେ, ଆଜ୍ଞା, ମୋର୍ ବୁଆର୍ ତ ଆଜ୍ଞା ଏନ୍ତା ସେନ୍ତା ଆଜ୍ଞା, ଟିକେ ଝଗଡ଼ା ଲାଗିଛେ, ମୋର୍ ବୁଆ ରହବାର୍ ଲାଗି ନାଇଁ ଦଉଛେ ଘରେ, ତ ସେମାନକେ ବି ଘର୍ ମିଲିଯାଉଛେ। ଆଉ ଯେନ୍ମାନକେ ଇଟା ଘର୍ ମିଲିଯାଉଛେ, ସେମାନେ ବି କହୁଛନ୍, ହଁ, ଭଲ୍ ହେଲା, ଆମକେ ବି ଘର୍ ମିଲିଯାଉଛେ। ହେଲେ କହିନି ହୁଏ, ଯଦି ରାସନ କାର୍ଡ଼ ହିସାବେ ଦେଲେ, ଯଦି ଆପଣଙ୍କର ରାସନ କାର୍ଡ଼ ଯଦି ଅଲଗା ଥିବା, ତାହେଲେ ସାୟଦ୍ ଆପଣଙ୍କୁ ଯେନ୍ଟା କି ଘର୍ ମିଲିଯିବା। ଫୁଲ୍ ଅପଡେଟ୍ ତ ନି ମିଲବାର୍, ଯେ ମୁଇଁ ଯେନ୍ ଅପଡେଟ୍ ମିଲିଛେ, ଘର୍ ମିଲିଯିବା ବୋଲି କହୁଛନ୍। ହେଲେ ଯେନ୍ଟା କି ମୁଇଁ ଆପଣଙ୍କୁ କହିଦଉଛେଁ, ଯଦି ସାୟଦ୍ ରାସନ କାର୍ଡ଼ ଅଲଗା ଅଲଗା ଅଛେ, ତାହେଲେ ସେମାନକେ ଘର୍ ମିଲିଯିବା। ଯଦି ଗୁଟେ ରାସନ କାର୍ଡ଼ରେ ବାପ୍ ପୁଅ ସମସ୍ତେ ଯେନ୍ଟା କି ମିଲିମିଶି କରି ଅଛନ୍, ବୋଇଲେ ସେ ରାସନ କାର୍ଡ଼ରେ ଏଡ୍ ହେଇଛନ୍, ତାହେଲେ ସେମାନକେ ଗୁଟେ ହିଁ ଘର୍ ମିଲବା ସାୟଦ୍। ଆଉ ସେମାନଙ୍କର ରାସନ କାର୍ଡ଼ ଯଦି ଅଲଗା ଅଲଗା ଅଛେ, ତାହେଲେ ସେମାନକେ ଯେନ୍ଟା କି ଦୁଇଟା ଘର୍ ମିଲିଯିବା। ସେମାନଙ୍କର ରାସନ କାର୍ଡ଼ ଯଦି ତିନିଟା ଅଛେ, ତିନିଟା ବି ଘର୍ ମିଲିଯିବା ସେମାନକେ। ହେଲେ ଲେଟ୍ରେ ଟିକେ ମିଲବା, ଘର୍ ମିଲବା। ଆପଣମାନେ ଟେନସନ୍ ନାଇଁ ନିଅ। PM Awas ଯୋଜନାରେ ଆଜ୍ଞା ହେନ୍ତା ବି ତ ବାଟୁଛନ୍ ଗଭର୍ନମେଣ୍ଟ, କାଁ ହେଲା ଆପଣଙ୍କୁ ଗୁଟେ ଗୁଟେ ଘର୍ ଦେଇଦେଲେ, ଦେଇଦେବେ ଆଜ୍ଞା ଘର୍। ଆପଣମାନେ ନାଇଁ କରନ୍ ନା ବେଶୀ ଡେରି। ଆର୍ ଜଲ୍ଦି କରିନିଅ ଆଜ୍ଞା ଆପଣମାନେ PM କିଷାନ ଯୋଜନାରେ ଆପ୍ଲାଏ, କାହିଁକି ନା ଆପ୍ଲାଏ କଲେ ହିଁ ମିଲବା ଆପଣଙ୍କୁ ଘର୍। ଆର୍ ଆପଣମାନେ ନାଇଁ ଆପ୍ଲାଏ କରିବେ ବୋଲେ ନାଇଁ ମିଲେ ଆପଣଙ୍କୁ ଘର୍। ତ ଆପଣମାନେ ଦେଖ, ଆପ୍ଲାଏ ଜଲ୍ଦି ଜଲ୍ଦି କରିନିଅ, କାହିଁକି ନା ଆଜ୍ଞା ଆପଣ ଯଦି ଆପ୍ଲାଏ ନାଇଁ କରୁଛନ୍, ତାହେଲେ ଆପଣମାନେ ଘର୍ ନାଇଁ ମିଲେ। ତ ଆପ୍ଲାଏ କରିନିଅନ୍। ଅପଡେଟ୍ ଯଦି ଭଲ୍ ଲାଗଲା, ନୂଆ ନୂଆ ଅପଡେଟ୍ ଜାଣିବାର ଲାଗି ଚାହୁଁଛନ୍, ତାହେଲେ ଗ୍ୟାରେଣ୍ଟି ଆପଣମାନେ ଆମ ୟୁଟ୍ୟୁବ୍ ଚ୍ୟାନେଲ୍ ଗ୍ୟାରେଣ୍ଟି ସବସ୍କ୍ରାଇବ୍ କରିଦିଅ, ଆଉ ଫେସବୁକ୍ରେ ଦେଖୁଛ ବୋଇଲେ ପେଜ୍କେ ଲାଇକ୍ କରିଦିଅ। ମିଲମା ଗୋଟେ ଭିଡ଼ିଓରେ, ଜୁହାର, ଜୟ ମା ସମଲେଇ।